ଉଫ୍, ନାଇଁ କୁହନ, ଗୁଟେ ପରେ ଗୁଟେ ପୂଜା, ଟାୟାର୍ଡନେସ୍ ତ ବିଲକୁଲ ଯିବାର ହିଁ ନାଇଁ। ଗଣେଶ ପୂଜା ପରେ ମୁଇଁ ଏତ୍କି ଥକି ଯାଇଥିଲି ଯେ ଆରାମସେ ଶୁଇଲି, ଉଠଲା ବେଲକେ ଲେଟ୍ ହେଇଯାଇଥିଲା ନ। ଦେଖଲି ମା ସକାଲୁ ସକାଲୁ ନୂଆ ଚାଉଲକେ ପ୍ରସାଦ ଲଗେଇ ସାରିଛନ୍ ଆଉ ସବକର୍ ଲାଗି ରଖିଛନ୍। ମୁଇଁ ବି ଭଲ୍ ବହୁ ବାଗିର୍ ଗାଧି ବୁଡ଼ିକିନା ସମ୍ବଲପୁରୀ କୁର୍ତ୍ତା ସାରେ ପିନ୍ଧିକିନା ପଲେଇ ଆଇଲି ଆଉ ଭୋଗକେ ଖାଇଦେଲି। ରୁମ୍କେ ଆସ୍ଲା ବେଲକେ ଦେଖଲି ମୁଇଁ କାଣା ସଜବି, ମୋର୍ ଝିଅ ନାଇଁ କହୁନ, ମୋର୍ ସବୁ ମେକଅପ୍କେ ଇଦି ସେଦି କରିକିନା ସବୁ ଆଡ଼େ କାଜଲ ଲଗେଇ ଦେଇଛେ ଆର୍ ନିଜର୍ ମୁହେଁ ଯେ କେତନି କେତେ ମେକଅପ୍ ଲଗେଇ ପକେଇଛେ, ଯେନ୍ଟା କି ତାକେ ବିଲକୁଲ ଦରକାର ନାଇଁ ନା। ଗରମ ଗରମ ଚା ପିଇଲି। ତାର୍ ପରେ ମୋର୍ ସାଙ୍ଗ ଘରୁ ଆଇଲା କେତନି କେତେ ଲଞ୍ଚର ଆଇଟମ୍, ମାନେ ଭୋଗ ଲାଗି ସାରିଲା ପରେ, ତାଙ୍କର୍ ନୂଆଖାଇ ଖାଇ ସାରିଲା ପରେ ସେମାନେ ଆମର୍ ଲାଗି ପ୍ରସାଦ ପଠେଇଥିଲେ। ଦେଖୁନ୍, ଘାଣ୍ଟ ତରକାରୀ ଥିଲା, ପିଠା ଥିଲା, ଆମିଲ୍ ଖଟା ବନେଇଥିଲେ, ଶାଗ୍ ଦୁଇ ପ୍ରକାର ଥିଲା, ଗୋଟେ ମାଖନ୍ ଶାଗ୍ ପଠେଇଥିଲେ, ଆଉ ଗୋଟେ କାଣା କହିଲେ ଗା ମତେ, ସାରୁ ପତର ବୋଧେ, ହଁ ରାଇଟ୍, ଟିକେ ମିଠା ମିଠା ଲାଗୁଥିଲା। ଗୋଟେ ରାଇ ଥିଲା, ଆଉ କାଣା ଥିଲା, ଖିରି ଥିଲା, ରାଇଟ୍। ଖିରିକେ ମୁଇଁ ରଖିଦେଇଥିଲି। ଆଉ ଇଟା ଆମର୍ ଘରେ ତିଆରି ହେଇଥିଲା। ଆମର୍ ଘରେ ଏନ୍ତା ଶିମ୍ବ ଆଳୁ ଦେଇକିନା, ସୋରଷ ବଟା ଦେଇକିନା ବନା ହେଇଥିଲା। ଆମର୍ ବି ଆମିଲ୍ ଆଉ କାଙ୍କଡ଼ ଭର୍ତ୍ତା, ଭାତ, ଡେଲ୍ ଯେନ୍ତା ବନା ହେସି। ଇ ଆମିଲଟା ମା ବନେଇଥିଲେ, ଭେଣ୍ଡି, ମୂଲା ଦେଇକିନା ଆଉ ଆମ୍ବୁଲ୍ ଖଟା ଟିକେ ପକେଇ ଦେଇଥିଲେ। ଆଉ ଇଟା ଦେଖୁନ୍ ମୋର୍ ପ୍ଲେଟ୍କେ, କେତନି କେତେ ବଢ଼ିଆ ଦେଖାଯାଉଛି, କେତନି କେତେ ଆଇଟମ୍ ହେଇଯାଇଛେ। ମୁଇଁ ତ ଖାଇ ନାଇଁ ପାରଲି। ଆପଣମାନଙ୍କର ନୂଆଖାଇ କେନ୍ତା ଗଲା ମତେ ଜଣାବେ।